ଯେନ୍ଟା କି ଦେଖି ପାରୁଥିବ, ଆଜିକା ପାଏନ୍ ବଢ଼ିଛେ ଟିକେ, ବହୁତ ବର୍ଷା ହେଇଗଲା ଆଜି। ଆଜ୍ଞା, ଝରଣା ଆଡ଼େ ଯାଉଛୁ, ଟିକେ ବୁଲମୁ। ସିନ୍ ଟିକେ ଦେଖି ପାରୁଥିବ, ଆମର୍ ଡ୍ୟାମ୍ର, ହୀରାକୁଦ ଡ୍ୟାମ୍ର। ଆଜିକା ମୌସମ ଭଲ୍ ଅଛେ, ବର୍ଷା ବି କମ୍ ହଉଛେ। ଆଜିକା ବହୁତ ବୁଲମୁ, ବହୁତ ଏନ୍ଜୟ କରମୁ, ଆଉ ତମେ ମାନେ ବି କରବ। ଯେ ଆସି ନା ପାର ହୀରାକୁଦ, ଆରାମସେ ଦେଖବ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଦେଖି ପାରୁଥିବ କେନ୍ତା ଜାଗା ହେ। ଆଜିକା ବହୁତ ମୌସମ ଭଲ୍ ଅଛେ, ମୌସମ ପାଗେ ଆସଲେ ଇଙ୍ଗେ ଭଲ୍ ଲାଗ୍ସି। ବାକି ଖରା ଦିନେ ଟିକେ ଏତେ ଭଲ୍ ନାଇଁ ଲାଗେ, ଯେନ୍ଟା ବୁଝି ପାରୁଥିବ କହୁଛେ। ଯେନ୍ ପାହାଡ଼ଟା ଦେଖାଯାଉଛେ, ଏଟା ଆମର୍ ଡେବ୍ରିଗଡ଼ ଏ, ହାଡ଼କେ ଯିମା ପଛେକା। ବାକି ଇହାଦେ ସିନ୍ଟା ଯେନ୍ଟା ଦେଖ। ବୁଲି ଆଇଛେଁ ହୀରାକୁଦ, ହେଲା। ଆଜିକା ମୌସମ ଭଲ୍ ଅଛେ, ବର୍ଷା ବୁର୍ଷି ବି ଏତେ ନାଇଁ ହେବାର୍। ଇ ପାଗେ ତାର୍ ମାନେ ବୁଲି ଆସଲେ ହୀରାକୁଦ ଭଲ୍ ଲାଗ୍ସି। ଖରା ଦିନେ ନାଇଁ ଆସବ ଇନେ ଭୁଲସେ ବି। ପାଏନ୍ ଦେଖି ପାରୁଥିବ କେନ୍ତା ଅଛେ ଯେ ଆଜିକା। ଆଜି ଭଲ୍ ଏ, ଏନ୍ତା ପାଗ, ମୌସମ ବି ଠିକ୍ ଅଛେ, ବର୍ଷା ବି ନାଇଁ ହେବାର୍। ଝରଣା ଦେଖାମି ତମକୁ ଟିକେ ଛାଡ଼ିକିରି। ଦେଖବ କେନ୍ତା ଏନ୍ଜୟ ହେବା, କେନ୍ତା ଜାଗା ଏ ଯେ ସଭେ ବି ଇନକେ ଆସବ। ଭଲ୍ ଜାଗା ଏ, ଜିରୋ ପଏଣ୍ଟ ଏଇଟା। ହେଲା। ଯେନ୍ଟା କି ଦେଖି ପାରୁଥିବ, ଏଟା ଝରଣା ଆଡ଼େ ଯାଉଛୁଁ ଆମେ। ଧୀରେ ଧୀରେ କରି ଏଟା ପାଏନ୍ ଆସୁଛେ। କେନ୍ତା ଜାଗା ହେଇଛେ। ଜିରୋ ପଏଣ୍ଟରେ ଅଛେ। ଏଟା ସଞ୍ଜୟ ବାବୁ ଆସିଛନ୍, ଟିକେ ହସବାର୍ ନାଇଁ, କାନି ନଉଛନ୍। ଆଉ ବେଶୀ ଦୂର୍ ନାଇଁନ, ଟିକେ ୱେଟ୍ କରିନିଅ। ଦେଖି ପାରୁଥିବ, ଏଟା ଝରଣା ଆଡ଼େ ଯାଉଛୁଁ, ପାହାଡ଼ ପର୍ବତ ବହୁତ ଅଛେ। ଯେନ୍ତା କି ଦେଖି ପାରୁଥିବ, ଏଟା ମଝିକେ ଆଇଲୁନ, ବହୁତ କଠିନ ରାସ୍ତା ଟିକେ ଅଛେ, ଚଢୁଛେ ଟିକେ ଟିକେ, ଯାଇ ନା ପାରବା କେହି। ଏ ବାବୁ ସଞ୍ଜୟ, କେନେ ରହିଲୁ? ଯେନ୍ଟା ଦେଖି ପାରୁଥିବ, ଭଲ୍ ଜାଗା, ଟିକେ ବୁଲି ଆଇବ, ଭିଜିଟ୍ କରବ। ଯେନ୍ଟା କହୁଥିଲି ଦେଖାମି ବୋଲି ଆନଲି, ଦେଖାମି, ସବସ୍କ୍ରାଇବ୍ କରବ। ଯେନ୍ଟା ଦେଖି ପାରୁଥିବ, ଯେନ୍ଟା କହିଥିଲି ସେ ଜାଗାକେ ଆନଲି। ଜାଗା ଦେଖି ପାରୁଥିବ କେନ୍ତା ଭଲ୍ ଅଛେ ଇଏ। ଆମର ହୀରାକୁଦ ଜିରୋ ପଏଣ୍ଟରେ ଅଛେ। ଜାଗାକେ ଭିଜିଟ୍ କରବ, ସଭେ ଆସବ। ବର୍ଷା ଦିନେ ଜାଗା ବହୁତ ଭଲ୍ ଏ, ବାକି ଖରା ଦିନେ ଜାଗା ବହୁତ ଖରାପ ଏ। ଇଟା ସଞ୍ଜୟ ବାବୁକେ ଉପରକେ ଆନି ଜୀବନଟା ଧକ୍ ଧକ୍ କରୁଛେ, କେନ୍ତି ଉତରମି ବୋଇଲାନ, କେନ୍ତା କରବା ଯେ ଭାବବାର ଚିନ୍ତା କଲାନ। ଆଇ ଭାସି ଗଲୁ। ଯେନ୍ଟା ଦେଖି ପାରୁଥିବ, ବହୁତ ଖତରନାକ ଜାଗା ଏ। ହୀରାକୁଦ ବଲବାରଟା ବି ଭଲ୍ ନୁହେଁ ସେ। ଝରଣା ନିକେ ଆସବ କେନ, ଇଟା କେନ୍ତି ଉତରୁଛୁଁ ଦେଖ। ତମର୍ ମାନକର୍ ଲାଗି ମୁଇଁ ଏତେ ଭିଡ଼ିଓ ବନଉଛେଁ, ଯଦି ମୋର୍ ଚ୍ୟାନେଲ୍ଟା ସବସ୍କ୍ରାଇବ୍ ନା କଲ, ଏତେ କାଣା ଲାଭଟା ଦେବା ମତେ? ବହୁତ ହଇରାଣ ହେଇକରି ବନଉଛେଁ ତମର୍ ଲାଗି ବୋଲି ଖାସ୍। ଦେଖ, ଇଟା ଜଙ୍ଗଲ ରାସ୍ତା, ଇଟା ଯାଉଛୁଁ, ଭିତରେ ଭିତରେ ରାସ୍ତା ଅଛେ ଆମର୍ ନେହେରୁ ମିନାରକେ, ଜିରୋ ପଏଣ୍ଟ ରାସ୍ତା ଭିତରେ ଭିତରେ ଅଛେ। ଇଟା ଦେଖ କେନ୍ତା ଜାଗା ଏ ଯେ। ଆଜିଟା ମୌସମଟା ବହୁତ ବଢ଼ିଆ ଅଛେ ବୁଲବାର୍ ଲାଗି। ଦେଖ, ଦେଖି ପାରୁଥିବ କେନ୍ତା ସିନେରୀ ଯେ, ତାର୍ ମାନେ ଇ ଜାଗାରେ ସବୁ କେନ୍ତା ଅଛି ଯେ ଜାଗା। ଦେଖ, ଏଇଟା କେନ୍ତା ଜାଗା ଅଛି, ଯାହାର ମନ ଲାଗୁଛି ଇନକେ ଆବ, ତୁମର ତୁମର ବସବ। ଏଇଟା ଭଲ୍ ଜାଗା ଟିକେ, ଦେଖ କେନ୍ତା ଅଛି। ରାସ୍ତାରେ ଖାଲି କମେଣ୍ଟ କର, ଯେନ୍ ଜାଗା କହେବ ସେ ଜାଗା ମୁଇଁ ନେମି। ଯଦି ନାଇଁ ନେଲି ବେଲେ ମତେ କହେବ। ଖାଲି କମେଣ୍ଟରେ ଲେଖ, ଯେନ୍ ଜାଗା ଦେଖବାର୍ ଟିକେ ବରଗଡ଼ ଆଉ ସମ୍ବଲପୁରର ମୁଇଁ ଦେଖେଇ ପାରମି। ଖାସ୍ ବରଗଡ଼ ସମ୍ବଲପୁର ଲାଗି ଚ୍ୟାନେଲ୍ ଖୋଲା ହେଇଛେ। ଅଲଗା ଜାଗା ଦେଖେଇ ନା ହୁଏ, ଖାଲି ବରଗଡ଼ ସମ୍ବଲପୁର ପ୍ରାୟ ସବୁ ଦେଖା ହେବା। ଯେନ୍ଟା କମେଣ୍ଟ କରବ, ବରଗଡ଼ ସମ୍ବଲପୁର ଦେଖାମି। ଯେ ଯେନ୍ ଜାଗା ନା ଦେଖିବି, ସବୁ ଦେଖି ପାରବ ମୋର୍ ଚ୍ୟାନେଲ୍ ମାଧ୍ୟମରେ। ବାକି ଏତେ ଯେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କରିଦେବ। ଆଉ ବେଲ୍ ଆଇକନ୍ ଟିକେ ବଜେଇ ଦେବ ବେଲେ ଯେନ୍ ଭିଡ଼ିଓଟା ଅପଲୋଡ଼ କରବି, ସାଙ୍ଗେ ସାଙ୍ଗେ ତୁମର୍ ନିକେ ଯାଇ ପାରବା। ଦେଖି ପାରୁଥିବ କେନ୍ତା ଜାଗା ଏ, କେନ୍ତା ଟର୍ନିଂ ଫର୍ନିଂ ମାନେ ଏଟା ପଡ଼ିଛେ। ଇନ ପ୍ରାୟ ଲଭର୍ ମାନେ ଆସନ୍, ଆଏ ତ ଦେଖା ଟିକେ ନାଇଁ ଦେବାର୍ କି, କେନ୍ତା କେନ୍ତା ଦେଖବ ବାଟେ ଫିର୍ ବି ଥିବେ। ଭିଡ଼ିଓ ଲାଇକ୍। ଏବଂ ବହୁତ ଟର୍ନିଂ ଫର୍ନିଂ ମାନେ ଅଛି। ବହୁତ ରିକ୍ସ ଜାଗା। ବେଶୀ ଦୂର ନାଇଁନ, ପଳେଇ ଆସ୍ମା ଆଜି। ଟର୍ନିଂ ହିଁ ଟର୍ନିଂ ଅଛେ, ଆଉ କିଛି ନାଇଁନ। ଗୁଟେ ବି ନାଇଁ ଦିଶବାର୍, ସବୁ ଲୁପ୍ତ ପାଇଗଲେନ। ଖାଲି ଗଛ୍ ଗୁଛା ଝରନା କାଟା ଗଛ୍। ଟର୍ନିଂ ମାନେ ପଡୁଛେ, ଆକ୍ସିଡେଣ୍ଟ ହେବାର ବହୁତ ଚାନ୍ସ। ଷ୍ଟାର୍ଟ ହେଲା ଦେଖ। ହ୍ୟାଲୋ ଜୁହାର, ଷ୍ଟାର୍ଟ ନେଇକରି ଦେଖି ପାରୁଥିବ, ଆସିଛୁଁ ହୀରାକୁଦ ବୁଲି, ସବୁ ଜାଗା ଦେଖାଲି। କାଁ କରବ, ଆକ୍ସିଲେଟର ତାରଟା ଛିଡ଼ି ଯାଇଛେ, ସେଥିର୍ ଲାଗି ଆଡ଼ଜଷ୍ଟ ଗୁଟେ କରାହଉଛେ। ଦେଖି ପାରୁଥିବ କେତେ ଦୁଃଖ ଯେ ମଝା ଜଙ୍ଗଲ ଛିଡ଼ି ଯାଇଛେ, କାଁ କର୍ମା କହ, ବାକି ଆଡ଼ଜଷ୍ଟ ହେଇଯିବା, ଏତେ ଚିନ୍ତା କରବାର୍ ନାଇଁ ନ। ଟର୍ନିଂ, ଟର୍ନିଂ, ଟର୍ନିଂ ଅଛେ। ଦେଖ। ଗାଡ଼ିଟା ଆସିକରି ପିଟି ବି ଦେବା ମତେ, ହେଥିର୍ ଗ୍ୟାରେଣ୍ଟି ନାଇନ। ଖାସ୍ ତମର୍ ଲାଗି ଏତେ ରିକ୍ସରେ ମୁଇଁ ଭିଡ଼ିଓ ବନଉଛେଁ। ମତେ ଖାଲି ଗୁଟେ ଲାଇକ୍ ଦରକାର, ସବସ୍କ୍ରାଇବ୍ ଟିକେ କର, ଆଉ ମତେ କିଛି ଦରକାର ନାଇଁ। ଦେଖିବ ତ କେନ୍ତା ସିନ୍ ଦେଖ, କେନ୍ତା ସିନ୍ ପାଇପାରବ ଘରେ ବସିକିରି। ବୁଲି ଆସ ଦିନେ ହୀରାକୁଦ, ତାର୍ ମାନେ ଏନ୍ଜୟଟା ଜାନବ କେନ୍ତା ଇଏ ଭଲ୍ ଲାଗ୍ବା। ଦେଖୁଥିବ। କେନ୍ତା ଜାଗା ଅଛି ଯେ। ଓଃ, ବାଜି ଯାଇଥିଲା ନ କାର୍। ଦେଖୁଛ? ଖାଲି ୟୁ ଟର୍ନିଂ ମାନେ ଅଛେ। ମୋର୍ ସଞ୍ଜୟ ବାବୁ କହୁଛନ୍ ଟର୍ନିଂ ମାନେ ବହୁତ ଅଛେ, ଡର୍ ଡର୍ ଲାଗୁଛେ ବାଇକ୍ ଚଲାବାର୍ ଲାଗି। ବାକି ପଛଆଡ଼େ ମୁଇଁ ଅଛେଁ, ଟିକେ ତହକେଇ ନଉଛେଁ ବେଲେ ଫେର୍ ଜୋସ୍ ପଲେଇ ଆଉଛେ। ଆର୍ ଟୁକେଲ୍ ଟୁକ୍ଲାଟେ ଦେଖିନମା ସଞ୍ଜୟ ଲାଗି, ସେଟିଂ ମେଟିଂ ଟେ କରିନେମା। ଇଟା ଜଙ୍ଗଲ ଯାଉଛୁଁ, ସରବାର୍ ରାସ୍ତା ନାମ ନିଶାନା। ଦେଖୁଛ କେନ୍ତା ସେଲ୍ଫି ନେଇ ନେଇ ଯାଉଥିଲେ। ଇଟା ବୁଲିବାର ମଜା। ଆଗକେ ଫଟୋ ହିଁ। ମାନେ ଜୋତାଟା ଖୋଲିଦେବୁ, ସ୍ପଞ୍ଜ ସ୍ଲିପର ଅଛି, ଖୋଲିଦେବୁ, ହେଲା, ଭଲ ଲାଗିବ। ଶାଢ଼ୀ ଗୁଟେ କି ଯୁଡ଼େ ଶାଢ଼ୀ। କେତେ କିଲୋମିଟର ଥିବା ଯେ? 5।